ଇଟା ପୁହା ବନି ରେଡି ହେଇ ସାରିଛେ। ଇଟା ଖଉଛନ୍, ଦେଖି ପାରୁଥିବ, ଦେଖୁଛ କି ନି? ସବ୍ ଇଟା ଖଉଛନ୍। ଇଟା ଆମ ବେଇମା, ଇଟା ଆମ ବେଇମା। ଯେନ୍ ଗାନା ଗୁଟେ କହିଦେବା, କହିଦେ ଗାନା ଗୁଟେ। ହଁ, କେନ୍ ଗାନା କହୁନି? ଭୋକ୍ ଲାଗୁଛେ କେଁ? ଭୋକ୍ ଲାଗୁଛେ? ଭୋକ୍ ଲାଗୁଛେ? କେନ୍ ଗାନା କହେମି? ଭୋକ୍ ଲାଗୁଛେ କେଁ? ନାଇଁ ଲାଗ୍ବାର୍। ନି ଖୋ? ହଇ। ଚିରା ଭାଜୁଛେ, ନି ଖୋ? ଭାଜନ୍ ଦେ। ଖାଇବୁ କି ନି ଖୋ? ନାଇଁ ଖାଇଲେ କି ଖାଇଲେ କେଁ ହେଲା ଭାଇ? ହଏ, ଭାଜୁଛେ। ମୁଇଁ ତ ଖେଇ କରି ଜିରେ ନାଇଁ ପାରେ। କେଁ ହେଲା ଜିରେ ନାଇଁ ପାରୋ? ହେତ୍କି କେନ୍ତା ଯେ ତୁଇ ନାଇଁ ଜିରେ ମୋର୍ ପେଟେ ତ। ହଁ। ଏତ୍କି ଚିରା କୁଟଲା ଫୁଣି ମୁଇଁ ଖେଇନି। ନାଇଁ ଖେଇ? ଲିଆ ଆନିକିନା। ହଁ। ଲିଆ ଆନିଦେଲେ, ଲିଆ ଖେଁ। ଲିଆ ଖେସୁ। ଏ ବାବୁ, ଏନେ ଆରେ। କେଁ ହେଲା ଏ ଡାକଲା କି ନାଇଁ ଆସେତି? କେଁ ହେଲା ଯେ ଡାକଲା କି ନାଇଁ ଆସେତି? ହଁ। ଚାଲ୍, ଖାଇବାଟା ଖାଇବୁ, ହାମ୍ କରବୁ, ଚାଲ୍। ହଁ। ଆମ୍ବିର୍ ବାଲ୍ କେ ହେନ୍ତି କରବା ଲାଗି ଲୋକ୍ କେତେ କେତେ ଖର୍ଚ୍ଚା କରସନ୍, ଆମ୍ବିର୍ ବାଲ୍ ଦେଖଲୁ। ହଏ, ଆମ ବେଇମାରଟା ବାଲ୍ କଲର୍ କରବା ଲାଗି ଲୋକ୍। କଲର୍ କେ। ହେଁ? ଇଟା ରେ, ଇଟା ଏନ୍ତି ବାଲ୍ ଇଟା କରବା ଲାଗି ଲୋକ୍ ମାନେ କେତେ ଟଙ୍କା ଖର୍ଚ୍ଚା କରସନ୍ ହେଲେ ଟଙ୍କା, ଆମ ବେଇମା ଯେନ୍ଟା ଯେ ଟଙ୍କାଟେ ନାଇଁ ଖର୍ଚ୍ଚା କରବାର୍, ଦେଖୁଛ କି ନି? ଫେର୍ ବି ମଡେଲିଂ ଅଛେ ଇହାଦେ। ଇଟା ଆମ ବେଇମାର ଚୁଟି ସ୍ପ୍ରିଙ୍ଗ ଭଲିଆ ଅଛେ ପରେ, ନନୀ ମାନେ ହେନ୍ତି ବୋଲଛନ୍। ତ ଇଟା ବାବୁ ଆମର୍ ଖାଏବା ଲାଗି ଡାକି ଗନୁ ଯେ ନି ଆସେ ବୋଲଥିଲା ଯେ, ଇଟାକେ ପିଟି ମାରି କରି ଆନି ଗନୁ ଇଛନ୍ ଯେ ଆସିଛେ, ଇଟା ଖାଏବା ଆଇଛନ୍। ବାବୁ। ପୋହା ଖାଏବା ଅଛି ହିରା। ବାବୁ। ଏଟା ବନୁଛେ, ଏଟା ବନି ସାରଲା ନା କେଁ? ତ ଏଟା, ଏଟା ଫ୍ରିଜ୍ ଖୋଲବୁ ଆ। ଖୋଲବୁ ଆ। ପେନ୍ ଟିକେ ବାହାର କର। ଖାଲି ଫ୍ରିଜ୍ ତ ଖାଲି ନା। ପେନ୍ ବାହାର କର, ପିଇମୁ। ଆମେ କେ ଦୁକାନ ଦେଇଛୁଁ ଯେ ଚକୋଲେଟ୍ ରଖମୁ। ବାବୁରେ, ହାମ୍ ହାମ୍ ଖାଇବୁ? ହାମ୍ ହାମ୍ ଖାଇବୁ କେଁ? ହାମ୍ ଖାଇବୁ କି ନାଇଁ ଖୋ? ମୋରଟା ଚିନି ଡାଲି ଦେସି ଦେଉ। କାଲା ଚିନି ଡାଲବେ? ଦେ। ଇଟା ଆମର୍ ବାବୁ ଖାଇବା। ନା କା? ହଁ କର୍। ହଁ କର୍। ଇଟା ଖାନା ବନା ହଉଛେ। ଏଟା କଦେଲ୍ ଭାଜମୁ ଏଖେନ୍, କଦେଲ୍ ଭଜା। ତ ଏଟା ପାଣି ମାନେ ରଖା ହେଇଛେ, ଏଟା ଉପରେ ପିଆଜ ଅଛେ। ଏଟା ଆମର ବାବୁ ଅଛେ, ନା କା? ଇଟା ଆମର ବାବୁ, ନା କା? କଥା ହେବା ବଲେ କଥା ନାଇଁ ହେବାର୍, ନା କା? କଥା ହେଇ ଦେଖ, ହେଲୋ କରିଦେ। ଆ ବୋଲେ ନି କି ଯା ବୋଲେ ନି, ତୁମ୍ ପଡୁଥିସି ନା। ଖାଲି ଦେଖୁଥିସି। ନା କା? ଦେଖୁଛ କି ନି, କେନ୍ତା ଦେଖୁଛେ ଯେ। ନା କେ ଛତ୍ରପତି ନା ହୋ। ଛତ୍ରପତି ବେଲେ ଶିବ ତାଣ୍ଡବ କରବାର କଥା କି ନି? ସୁଦୁ ବୁଦୁ କରିଥିସି ନାଇଁ। କିଛି ନି ଜାନେ ନା, ନା ହୋ। ଖାଲି ନା ଛତ୍ରପତି ନା କେ ନା, ଦେଖୁଛ କି ନି? ଖାଲି ତୁମ୍ ପଡୁଥିବା ମୂର୍ତ୍ତି ଭଲିଆ ଦେଖୁଛ। ହଲାଲେ ଯିକରି ହଲୁଛେ ଏଟା। ହଲାଲେ ଯିକରି ହଲବା ଏଟା। ଚୁପ୍ ପଡୁଥିବା ଏଟା, ଦେଖୁଛ କି ନି? ଦେଖ। ଇଛେନ୍ ପଲାବା ନା ଏଟା, ଖାଏବା ଲାଗି ଏଟା ପଲଉଛେ। ଦେଖୁଛ, ଏଟା ଛଣେଇ ହେବା ନା ଇଛେନ୍। ଦେଖୁଛ ନି, ଖାଏବାଟା କେଟା ଦେଖୁଛେ। ଖାଏବାଟା କେଟା ଦେଖୁଛେ। ଦେଖୁଛ, ସିଆଡ଼େ ଏଟା। ଖାଏବାଟା କେଟା ଦେଖୁଛେ, ଏଟା। ଖାଏବାଟା କେ ଦେଖୁଛେ। ଯିବୁ ନା, ଖେଇ ଯିବୁ? ଛାଣିଦେମି ଦେଖ, ତାର୍ ତାର୍ ପଲେଇ ଯିବା। ଦେଖୁଛ କି ନି? ପଲାଲା ହେଟା। ହେଦେ। ଖାଏବା ଲାଗି ଇଟା। ହଁ, କେତେ ଖୁସ୍ ଯେ ଦେଖୁଛ ତ। ହେଦେ। ପୁଡ଼ି ଯାଉଛେ ପରେ ଇଟା ଘାଣ୍ଟି ଦେସି ମୁଇଁ ଟିକେ। ସବୁ ଲୋକ୍ ମିଶେଇ ଭିରି କରି କଲେ ତ ହେବା, ନି କଲେ ହେବା ମାନେ। ଇଟା ପୋହା ବନଉଛେ ଏଛନ୍ ସନ୍ଧ୍ୟା ଟାଇମ୍‌ରେ। ଖରା ଦିନ ଅଛେ ତ ଭୋକ୍ ଲାଗ୍ସି ଏକା। ଇଟା ପୋହା ଇଟା ବନଉଛୁଁ ଏଛନ୍। ସନ୍ଧ୍ୟା ଟାଇମ୍‌ରେ ବନାବାର୍ ପଡ଼୍ସି। ହଁ, ଡାଲ। ଏଟା ପୁହ ବନା ହଉଛେ। ଘାଣ୍ଟ ଏଟାକେ। ଇଟାନ ଦେଖି ପାରୁଥିବ ଆପଣମାନେ, ଚୁଡ଼ା ବନାମା ଏଟା। ଗରମି ବି ବେଶୀ ହଉଛେ ହୋ। ଏଟା ଚୁଡ଼ା ବନଉଛୁଁ। ଘରେ ବସି ବସି କାଣା କର୍ମା, ଚୁଡ଼ା ହେଲେ ଟିକେ ବନା ହଉଛେ। ଚୁଡ଼ା ବନୁଛେ ଏଟା ଚୁଇଲରେ। ଆମର୍ ନେ ଗ୍ୟାସ୍ ଅଛେ ନା, ଗ୍ୟାସ୍ ନାଇଁ ଭରବାର୍, ଗ୍ୟାସ୍ ନାଇଁ ଭରବାର୍। ଏଟା ଆମର୍ କିଚେନ୍ ହେ, ଯେନ୍ଟା ରନ୍ଧା ଘର ବୋଲସୁଁ ଯେ। ଏଟା ଏଇନା ବନୁଛେ, ଚୁଡ଼ା ବନବା ଏଟା। ଏଟା ଚୁଡ଼ା ବନୁଛେ ଏନେ, ଯେନ୍ଟା କି ପୁହା ବୋଲସୁଁ ଯେ, ଚୁଇଲରେ ହେଟା ବନୁଛେ। ତ ବନି ସାରଲେ ପୁରା ଦେଖମା କେନ୍ତା ବନୁଛେ। ଇଟା